ସମସ୍ତଙ୍କୁ ଜୁହାର। ଆଜ୍ ନୂଆଖାଇ ଏ, ତ ନୂଆଖାଇ ଜୁହାର ବି। ଆମେ ଆଜ୍ ନୂଆଖାଇ ଏ ବେଲେ ସବୁଆଡ଼େ ପ୍ରୋଗ୍ରାମ ମାନେ ଚାଲିଛେ, ତ ଆମେ ଆସିଛୁଁ ଇଟା କୁଚିଣ୍ଡାନୁ। ପହଲେ ତ ହେନେ ବି ହଉଛେ, ବାକି ସେନେ ନିହା ଆସନ୍ ଆମର ଅର୍ଚ୍ଚନା ପାଢ଼ୀ ଦିଦି, ତ ସେ ଆମେ ଏନେକେ ପଲେଇ ଆଇଛୁ ପରବାବାଡ଼ି। ଇନେ ଆମର ଉମା ଦାର ପ୍ରୋଗ୍ରାମ ଅଛେ। ଇନେ ବହୁତ ଭିଡ଼ ଅଛନ୍ ଲୋକମାନେ, ତ ଆପଣ ଦେଖିପାରବେ ଇଦି ସବୁଆଡ଼େ ଚାରିଆଡ଼େ ପୁରା ଭିଡ଼ ଅଛନ୍, ବାକି ଉମା ଦା ବି ନିହା ଆସନ୍, ତ ଆମେ ୱେଟ୍ କରଛୁଁ, ଆମେ ଆଇଲେ ତାହାକେ ଦେଖାମୁ। ତାକୁ ରକ୍ଷା କରିବାର ଦାୟିତ୍ୱ ତାଙ୍କ ଉପରେ ସରକାର ନ୍ୟସ୍ତ କରିଛନ୍ତି। ତେଣୁ ଏଇଭଳି ଜଣେ ମହାନ ବ୍ୟକ୍ତିତ୍ୱଙ୍କ ଠାରୁ ଆମର ଅଞ୍ଚଳ କିଛି ଚିର କରୁଛି। ଆମେ ଏଖେନ୍ ବାହାରୁଛୁ ଇଟା ଘରୁ। ହେତେବେଲେ ଯାଇଥିଲୁ ଯେ ହେତେବେଲେ ତ ଷ୍ଟାର୍ଟ ନି ହେଇଥିଲା ନା, ତ ଆମେ ଘର ପଲେଇ ଯାଇଥିଲୁ। ତ ଏଖେନ୍ ଫିର୍ ସେ ବାହାରୁଛୁ, ଯିମୁ ଉମା ଦାର ଯଦି ଷ୍ଟାର୍ଟ ହେଇଥିବା ନା ଦେଖାମୁ ଆମେ। ଆମେ ଏଖେନ୍ ପହଞ୍ଚିଲୁ ଇଟା ଉମା ଦାର କନସର୍ଟରେ। ଏଟା ତୁମେ ଦେଖିପାରବ ବହୁତ ସାରା ଲୋକ ଅଛନ୍, ଏତେ ଭିଡ଼ ଅଛନ୍ ଯେ ଗଲାନ। ସାଉଣ୍ଡଟା ଚାଲୁଛେ, ଆମେ ପାଖକେ ଗଲେ ଦେଖାମୁ। କିଛି ନି ଶୁନାବାର୍, କିଛି ନି ଶୁନାବାର୍। ସେ ବଜାନୁ ନାଚୁଛ, ମୁଁ ଦେଖିଲି ନା। ଲେକିନ୍ ଯେତ୍କି ବି ନାଚୁଛ, ହାତ ଦେଖେଇକି ନାଚ। ମୁଁ ଜାନି ପାରୁନି ଯେ କେତେ ମାତ୍ରାରେ ନାଚୁଛ ବୋଲି। ଜନସମୁଦ୍ର ଲେଖେ ଲାଗୁଛେ, ନା ଲହଡ଼ି ମାରୁଛ ପୁରା ନାଚବାରଟା। ହାତ ଦେଖେଇକି ନାଚବ, ହେଲା? ତୁମେ ନାଇଁ ନାଇଁ କହେ।